ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ଭିଡ଼ିଓକେ। ତ ଆପଣମାନେ ଦେଖିପାରୁଥିବେ, ଏବେ ମୁଇଁ ଅଛେ ଆମର୍ ବରଗାଁ ଛକ୍ ପାଖର ରାସ୍ତାରେ, ଆଉ ଏବେ ଯାଉଛେଁ ଗାଧେଇ କରି। ତ ଇନା ବି ମହା ମୁସ୍କିଲ୍ ହେଇଗଲା, କେନ୍ତା କହେବି କେଁ। ସବୁଦିନ ଆଗେ ଡବା ଧରି ଧରି ଆସେଁ କି ମଗ୍ ଗୁଟେ ଆନି କରି ଆସେଁ ଗାଧବାର୍ ଲାଗି। ବାକି କେତେ ଦିନ ଗଲା ଯେ ସବୁ ଇ ଡବା ଆରୁ ମଗ୍ ଇ ଦୁକାନ, ଗୁଟେ ଛୋଟିଆ ଦୁକାନ ଅଛେ, ହେ ଦୁକାନ ତଲେ ନେ ରଖି ଦଉଥିଲେ। ଆରୁ ସେନେ ଯେନ୍ ବି ଆସିକରି ସେ ଡବା ନେଇକରି ଗାଧୁଥିଲେ। ହେନ୍ତି ମୁଇଁ ବି ସବୁଦିନ ଥିସି ନା ବୋଲି ଭାବଲି ଆରୁ ଆସଲି, ଦେଖଲି ଯେ ସେ ଡବା ନେଇ ନା। ଆର୍ ସେ ଚକାଡୋଙ୍ଗର ଆଡ଼େ ଯେନ୍ ଦିଶଛେ, ସେ ଆଡ଼େ ଗୁଟେ ବନ୍ଧ ଅଛେ, ବାକି ହିଆଡ଼େ ଯାଇଥିଲି ଆରୁ ହେନୁ ଗାଧି କରି ଆସବି ନା ବୋଲି ଭାବୁଥିଲି। ଆର୍ ତାପରେ ସବୁଦିନ ତ ଇନେ ଗାଧସି, ବନ୍ଧେ ଗାଧବାର୍ ଲାଗି ଟିକେ ଭଲ୍ ଲାଗେ, କେନ୍ କାଜେ କି ହେନା ଜାନିଛ, ଉପରେ ତାର୍ ନୀତି କର୍ମ ମାନେ କରିଦେସନ୍ ଆରୁ ସେ ପାଏନ୍ ଟିକେ ତଲ୍‌କେ ପଲେଇ ଯାଏସି ବର୍ଷା ହେଇଗଲେ, ତ ହେଥିର୍ ଲାଗି ହେ ବନ୍ଧନେ ଗାଧବାର୍ ଲାଗି ମକେ ଭଲ୍ ନି ଲାଗେ। ତ ଆସଲି, ଦେଖଲି ଯେ ଇନେ ଡବା ନାଇଁ ନା, ତାପରେ ବାଧ୍ୟ ହେଇକରି ଘରକେ ଆସଲେ ଫେର୍ ଲେଟ୍ ହେବା, ହେଥିର୍ ଲାଗି ସେନେ ପାଏନ୍‌କେ ଝିଟି ଝିଟି ହେଇ ହେଇ କରି ଗାଧଲି ଆରି ଫେର୍ ଆସିଛେଁ ଇଟା ଘରକେ। ଏନ୍ତି ବି ହେସି ଦିନେ ଦିନେ। ତ କାଲକେ ଲଗ୍ନୁ ଯଦି ଗାଧି ଆସବି ବେଲେ ମଗ୍ ଗୁଟେ ଧରି କରି ସିଓର ଆନବାକେ ପଡ଼ବା। ତ ଚାଲନ୍, ଇ ଭିଡ଼ିଓକେ ଆପଣମାନେ ସପୋର୍ଟ କରନ୍, ଲାଷ୍ଟ ତକ୍ ଦେଖନ୍, ଆରୁ ମୋର୍ ଚ୍ୟାନେଲ୍‌କେ ଏବେ ତକ୍ ବି ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରନ୍ତି, ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଏବେ ଯାଏସି ଘରକେ ଆରୁ ଦେଖବି କାଣା କାଣା ଅଛେ ବେଲେ ଖାଇ ଖୁଆ ଦେବି ଆର୍ ତାପରେ ଯିବି କାମ କରି। ତ ଦେଖ ଭାଇ, ଆମର ପୁଅଟା ସୁନା ମୁଣ୍ଡାଟା ନା ଆମକେ ହରିୟାନ କରୁଛେ, ନା ଆମର୍ ସଙ୍ଗେ ଜିଦ୍ଦି କରୁଛେ କି ମକେ ବିସ୍କୁଟ ଆନି ଦିଅ, ଚକୋଲେଟ ଆନି ଦିଅ, ମକେ ଚା ଦିଅ, ଖାଇବାକେ ଦିଅ, ପକୋଡ଼ି ଦିଅ, କିଛି ନାଇଁ ବଲବାର୍। ତାର୍ ହିସାବରେ ସେ ପୁରା ଦିଲ ଖୁସ୍, ନୋ ଟେନସନ୍। ଦେଖୁଛ? ପୁଅଟି ଆମର କେଡ଼େ ସୁନ୍ଦର। ତାକେ ଭୋକ୍ ବି ନି ଲାଗେ, ତାକେ ଶୋଷ ବି ନି ଲାଗେ, ତାକେ କିଛି ନି ଲାଗେ। ନା ବାବୁ? ବାକି ଆମେ ତାକେ ଜାନିକରି ଖୁଆବାକେ ପଡ଼ସି, ଦେବାକେ ପଡ଼ସି, ପେନ୍ ପିଆବାକେ ପଡ଼ସି। ନାଇଲେ ତାର୍ ସବୁବେଲେ ହସ ହସ ମୁହଁ, ଖୁସିରେ ଖୁସି। ଦେଖ, ଏବେ ବି ହସୁଛେ ଖାଲି। ବାକି ଏବେ ତକ୍ ତାର୍ ଗୁରସ୍ ନି ଆସବାର୍ ତଲ୍ ତ ନି ଖୁଆବାର୍ ଏବେ। ଫେର୍ ବି ହସୁଛେ। କେଲା ଝୁମରା ଲାଗୁଛେ ବାପା? ହେଁ? ମତେ ଏମିତି କାହିଁକି କଲୁ ରେ କାଲିଆ, କି ସୁଖ ପାଇବୁ ବୋଲି, ମତେ ଏମିତି କାହିଁକି କଲୁ ରେ କାଲିଆ, କି ସୁଖ ପାଇବୁ ବୋଲି। ତ ଏବେ ଯାଇଛନ୍ ଜାନକୀ କୋରକୁଏଟ୍ ଓଜନ କରି, କାଏଁ କି ଆମ ଘରେ ନେଇ ନା କେଜି। ତ ଗୁଟେ ଲୋକ୍ ଫୋନ୍ କରିଥିଲୁ, କୋରକୁଏଟ୍ ତୁଲି ଦେଇଥିବ ବୋଲିକରି, ତ ହେଥିର୍ ଲାଗି ତୁଲି ଦେନେ। ଆର୍ ଇଛନ୍ ଯାଇଛନ୍ ଆମର୍ ସେ ବଡ଼ଦା ଘର୍ କେଜି ଅଛେ, ତାଙ୍କ ଘରକେ କେଜି ନେ ଓଜନ କରବେ ଆର୍ ସେ କୋରକୁଏଟ୍‌କେ ଆନମୁ, ତାପରେ ତାକେ ଫୋନ୍ କରମୁ ଆରୁ କୋରକୁଏଟ୍ ଆନି ଆସବାର୍ ଲାଗି କହେମୁ। ତ ଆପଣମାନେ ଦେଖିପାରୁଥିବେ, ଇଟା କୋରକୁଏଟ୍ ଓଜନ କରି କରି ପଲେଇ ଆସିଲେ, 2 କେଜି ହେଲା ବେଲେ। ଯେତ୍‌କି ତୁଲିଥିଲେ ଅନୁମାନିକ ନେ, ନାଇଲେ ଓଜନ କରି କରି ଆସିଲେ ଯେ ପୁରା କରେକ୍ଟ 2 କେଜି ହେଲା ବୋଲଛନ୍। ତ ଗାଇଜ୍, ଆପଣମାନେ ଦେଖିପାରୁଥିବେ, ପେନ୍ କେତେ ମାରୁଛେ, ବର୍ଷା ହେଇଯାଉଛେ। ଆରୁ ଆଜି ହଉଛେ ବିଶ୍ୱକର୍ମା ପୂଜା। ଆଉ ଆପଣମାନକେ ବିଶ୍ୱକର୍ମା ପୂଜାର ଅନେକ ଅନେକ ହାର୍ଦ୍ଦିକ ଅଭିନନ୍ଦନ ଆର୍ ଶୁଭେଚ୍ଛା। ତ ଏବେ ମୁଇଁ ଯାଉଛେଁ, ଆମର୍ ଛକ୍ ପାଖେ ଗୁଟେ ଦୁକାନ ଖୁଲସି, ତ ସେ ଦୁକାନ ଖୁଲିଛେ କି କେନ୍ତା ଯେ କହି ନି ପାରେ, ଯାଏସି। ତ ସେ ଦୁକାନ ଖୁଲିଛେ କି ନି ଖୁଲବାର୍ ଯେ ଯାଏସି। ଏବେ ବାସି କେତେ ଦିନ ହେଲା ନି ଖାଇବାର୍ ନା, ତ ହେଥିର୍ ଲାଗି ବାସି ଖାଇବାର୍ ଲାଗି ମନ୍ ନି ଲାଗବାର୍। ସିନା ଯଦି ବିସ୍କୁଟ ବୁସ୍କାଟ କେନ୍ ଅଛେ କି ଟୋଷ୍ଟ ଟୁସା ବେଲେ ଦୁଇଟା ଆନିକରି ଏବି ବୋଲଛେଁ ଆର୍ ଯାଉଛେଁ ଏବେ ମୁଇଁ ଦୋକାନକେ, ପେନ୍ ମାରୁଛେ ତ ହେଥିର୍ ଲାଗି ଛତା ଧରି କରି ଯିବାକେ ପଡୁଛେ। ଆଉ ବାଞ୍ଜିବୁଟା ତାର ଏକ ନମ୍ବର ଦିଶଛେ ପୁରା। ଇନର୍ ଯଦି କ୍ୟାମେରା ସୁଟ୍ କନି ବେଲେ ଫେସ୍ ପୁରା ବଢ଼ିଆ ଜବରଦସ୍ତ ଦିଶଛି। ତ ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖି ନେବାର୍ ପଡ଼ବା। କେଁ କାଜି କି ଛତା ଧରିଛେଁ, ଆର୍ ମୁଇଁ ଏନ୍ତି ଫ୍ରଣ୍ଟ କ୍ୟାମେରାରେ ଯଦି ଭିଡ଼ିଓ ବନେଇ ଗନି ବେଲେ କେ ଲଗେ ଡୋଲି ନେ ପଡ଼ିଯିବି। ତ ଚାଲନ୍, ବ୍ୟାକ୍ କ୍ୟାମେରାରେ ଆପଣମାନକେ ଦେଖୁଛେଁ। ୱାଓ! ତ ଆପଣମାନେ ଦେଖିପାରୁଥିବେ କେତେ ନି କେତେ ବର୍ଷା, ପୁରା ଫୁଲ୍ ବର୍ଷା। ରାସ୍ତା ତ ପୁରା ଖାଲି। ଇନ ଗୁଟେ ଅଛେ ଦୁକାନ, ଯେନ୍ ଦୁକାନକେ ମୁଇଁ ଆସିଥିଲି, ସେ ଦୁକାନ ତ ବନ୍ଦ ଅଛେ। ଇନ ଖୁଲିଥିବା ବେଲେ ନେବି ବୋଲି ଭାବୁଥିଲି। ଫିର୍ ମକେ ଫିରବାକେ ପଡ଼ବା, ବହୁତ ବର୍ଷା ହେଇଯାଉଛେ, ଘରକେ ଜଲଦି ଯିବାର୍ ପଡ଼ବା। ତ ଆସିଥିଲି ଦୁକାନକେ, ଦୁକାନ ତ ନାଇଁ ଖୁଲବାର୍, ଫିରି ଯିବାକେ ପଡୁଛେ। ଆରୁ ଏତ୍କି ବେଲେ ସବୁଦିନ ଖୁଲସି ନା, ଆଜି ପେନ୍ ମାରୁଛେ ଯେ ହେଥିର୍ ଲାଗି ନାଇଁ ଆସିଥାଇ ପାରନ୍। ଆର୍ ଭିଜି ଭିଜି ହେଲେ ଆସ୍ବା କେଁ ଦୁକାନକେ? ତ ଯାଏସି ସକାଲୁ, କାଁ କରବ? 2 ଦିନ ଅଟା ଆନିଥିଲି, ଅଟା ସରିଗଲା ନା, ଗୁଲଗୁଲା ବନେଇ ବନେଇ ଖେଇଦେନୁ। ଆର୍ ଇଛନ୍ ଖାଲି ଚା ବାସି ଅଛେ ଯେ ବାସି ଖାଏବାର୍ ଲାଗି ମତେ ଏକା ମନ୍ ନାଇଁ ଲାଗ୍ବା। ଆଜି ବାସି ଖାଏବାର୍ ପଡ଼ବା ନା।